ଜୁହାର, ମୁଇଁ ପ୍ରହ୍ଲାଦ ପାଣ୍ଡେ ସ୍ୱାଗତ ଜଣାଉଛେଁ ଝରଣା ଟିଭିରେ। ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍ ଆଉ ଦେଖୁନ୍ ମହତ୍ୱପୂର୍ଣ୍ଣ ଖବର। ବରଗଡ଼ ଡିଷ୍ଟ୍ରିକ୍ଟ ବରପାଲି ବ୍ଲକ ତିଲେମାଲ ପଞ୍ଚାୟତ ଝୁଲପିଆପାଲି ଗାଁରେ ପୁଆଲ ଗଡ୍ଡାନ ଲାଗଲା ନିଆଁ। ନିଆଁ ଲାଗବାର ଉତାରୁ ଝୁଲପିଆପାଲି ଗ୍ରାମବାସୀ କଲ୍ କଲେ 112 ଫାୟାର ଅଫିସକେ। ଡୁମୁରିପାଲି ଫାୟାରମ୍ୟାନ୍ ଆସି ନିଆଁକେ ବୁଝାଲେ। ନିଆଁ ଲାଗବାର କାରଣଟା ଗ୍ରାମବାସୀ କହୁଛନ୍, ଦୁଇଟା ମତୁଆଲ ମଦ ପାଏନ୍ ପିଇକରି ଜୁଏଟା ଲଗେଇ ଦେଇଛନ୍। ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍ ଆଉ ଦେଖୁନ୍ ମହତ୍ୱପୂର୍ଣ୍ଣ ଖବର। ପ୍ରୋଫାଇଲ୍‌ରେ ଥିବା ମୋବାଇଲ୍ ନମ୍ବରରେ କଣ୍ଟାକ୍ଟ କରୁନ୍ ଆଉ ଜଣାଉନ୍ ଆମକୁ ସୁଖର ଦୁଃଖର ଖବର। ସୁଟିଂ କରି ତୁମେ କାଁ? ଇ ବ୍ଲାକ୍ ପୁରା ବଢ଼ିଆ ସୁଟିଂ। ଡେଲି ଚାରିଟା ପାଞ୍ଚଟା ଫାୟାର କଲା। ସେ ଜଙ୍ଗଲ ପେଟ କାଟିଛନ୍ ସବୁ। ହଁ, ଲାଗିବା। ଗାଁକେ ଲାଗିବା। ଗାଁକେ ଲାଗିବା, ଆମ ଗାଁକେ। ଧୋକା ନାଇଁ ହେବାର ନା, ନା। ଧୋକା ହେଲେ ବା, ଧୋକା ହେଲେ ଲାଗିବା। ତୁମର ଆସୁନ, ଆସୁନ ଲାଗିବା। ବୋର ପମ୍ପ ହେଲେ କିଛି ନାଇଁ, ଭୁଲିଯିବା।